Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଉ ଆଜି ହଉଛେ ସୋମବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ସୋମବାର ଦିନ ଫୁଲ୍ ଡେ ଭିଡିଓ ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ସକାଲର ସବୁ କାମ ସାରିକରି, ଝାଡୁ, ପୋଛା, ବର୍ତନ, କପଡ଼ା ଲତା ସବୁ ସାରିକରି, ମୁଇଁ ଗାଧି ବି ସାରିକରି ପୂଜା ବି କରି ସାରିଛେଁ। ବହୁତ ସାରା କପଡ଼ା ଲତା ବି ଧୁଆ ହେଇଛେ, ୱାସିଂ ମେସିନରେ ଧୁଆ ହେଇଛେ, ମୁଇଁ ନି ଧୁଇ କହୁନ୍ ତ, ହାତେ ଧୁଇଲେ କାନ ସେଟା ଲାଗ୍ବା, କିନ୍ତୁ ଫିର୍ ଭି ମେସିନରେ ବି ଟିକେ କାମ ଏ, ମାନେ ତାର ପାଖେ ପାଖେ ତ ଥାଇ ନି ଲାଗେ, ସେଟା ମେସିନ ବନ୍ଦ ହେବା ବେଲେ ତ ଫିର୍ ଚଲାବା ଲାଗ୍ବା ନା, ଟାଇମିଂ ଯେତେ ଦେଇଥିବ। ତ ସେଟା ତ ଦେଖିପାରୁଥିବେ, ମୁଇଁ ତକିଆ ଖୋଲ, ବେଡସିଟ୍ ସବୁ କାଚି ଦେଇଛେଁ। ଏଇ ବେଡସିଟ୍ଟା ନି କାଚି କହୁନ୍ ତ, କାଚମି ଏଇଟା ଅଲଗା ଥର। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ମୁଇଁ ଏଛିନିକା ନାସ୍ତା ନୁହେଁ କରେ, ନାସ୍ତା କରମି, ଭାତ ବସାମି ଆଉ ନାସ୍ତା କରମି କହୁନ୍ ତ। ତ ଭାତ ରାନ୍ଧମି ଆଉ କାଣା ରାନ୍ଧମି ଯେ କିଜାନି କିଛି। ତୁନ୍ ଶାଗ ଦିନ ହପ୍ତାକ ଥରେ ବଜାର ଯାଉଛୁଁ ଆମେ, ତୁନ୍ ଶାଗ କେନୁ ଆଏବା ଭାବୁନ୍। ମତେ ଏକଲା ଯାଇକି ଖରା ଥି କିନି ଇଚ୍ଛା ହିଁ ନି ଲାଗ୍ବାର, କାଣା ବୁଲବ ଯାଇକରି ଖରା ଥି କହୁନ୍। 2-3 ଦିନ ହେଲାନ ଯେ ଏନ୍ତା ନାସ୍ତା କାଣା କରମି କହିକରି ମତେ ଫୋନ କରୁଛନ୍, ପଚରାଉଛନ୍ କାଣା ନାସ୍ତା କରବ କହିକରି। ବେଲେ ମୁଇଁ କହୁଛେଁ ଶୁଖା ମୁଢ଼ି କି ଜାଣା ବି ଖାଇଦେବି କହିକରି କହୁଛେଁ ଯେ, କହୁଛନ୍ ଯାଅ ଇଟଲି ବି ଆନି ଆସବ ଦୁକାନରୁ କହୁଛନ୍ ଯେ, ମତେ ଇଟଲି ଆନି ଯିବାର ଲାଗି ବି ଇଚ୍ଛା ନି ଲାଗ୍ବା କହୁନ୍ ତ। ଇଚ୍ଛା ଲାଗଲେ ତ ଯିବ ଯେ, ଇଟଲି ଆନବାର ଲାଗି ଇଚ୍ଛା ହିଁ ନି ଲାଗ୍ବାର, ମାନେ ପାଖେ ଅଛେ ଫିର୍ ବି ମତେ ଇଚ୍ଛା ନି ଲାଗ୍ବାର ଯିବାର ଲାଗି ଚାଲିକରି। ତ ଖରା ଲାଗି କହୁନ୍ ସେଟା, ତ ସେଥିଲାଗି ବୋଲିକରି ମୁଇଁ ନି ଯିବାର। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଚାଲୁନ୍ କଣ୍ଟିନ୍ୟୁ ଥାଉନ୍ ଯେ ମୁଇଁ ଫୁଲ୍ ଡେରେ କାଣା କାଣା କରୁଛେଁ ଆପଣମାନଙ୍କୁ ଦେଖାମି। ଆଉ କାଏଲକା ଯେନ୍ ମୋର୍ ପାର୍ସଲଟା ଆନିଥିଲି, ମୁଇଁ ସେ ଭେଣ୍ଟିଟା ମଙ୍ଗେଇଥିଲି ଯେ ଆପଣମାନେ ତ ନେକ୍ସଟ ଭିଡିଓରେ ଦେଖିଥିବେ। ତ ମୋର୍ ହଜବେଣ୍ଡକେ ଟିକେ ଭିଡିଓ କରିଦିଅ କହିଲି ଯେ ସେମାନେ କେନ୍ତା ଭିଡିଓ କରିଦେଇଛନ୍, କାଣା କହିବି, ଧୁନ୍ଦଲା ଧୁନ୍ଦଲା ଅଛେ। ତ ମୁଇଁ ଇ ଭିଡିଓରେ ଫେର୍ ଆଉ ଘାଏ ଫୁଲ୍ ଟିକେ ଦେଖେଇଦେମି। ସେଥି କେନ୍ତା ଦିଶୁଛେ କେନ୍ତା ନାଇଁ ତ ମୁଇଁ ଜାନି ନି ପାରବାର କହୁନ୍, ମତେ ପସନ୍ଦ ନି ଆସବାର ଫିର୍ ବି। ତ ଇ ଭିଡିଓରେ ମୁଇଁ ଆପଣମାନଙ୍କୁ ଆଉ ଥରେ ଦେଖେଇଦେମି, ସେଟା ଆପଣମାନେ ଆଗକେ ଆଗକେ ଦେଖିଲେ ଜାନିପାରବେ। ମୁଇଁ ଏଛିନି ଫିଲହାଲ ନାସ୍ତା କରମି, ଯାଉଛେଁ ଭାତ ବସାମି ଆଉ ନାସ୍ତା କରମି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଚାଲୁନ୍ ଫେର୍ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ରନ୍ଧା ଘରେ ମୋର୍ ହାଲତ ଦେଖୁଥିବେ କେନ୍ତା ହେଇଛେ ଯେ ବହୁତ ଗରମ ଲାଗୁଛେ ଆଉ ଆଜ୍ ଖରା ବି ଦଉଛେ। ତ ବାପରେ ବାପରେ, ଏତେ ହାଲତ ଖରାପ, ବହୁତ ଗରମ ଲାଗୁଛେ, ବହୁତ ଚିନ୍ତା କହେସନ୍। ଏତ୍କି ଗରମ, ବାପରେ ବାପରେ। ମୁଇଁ ରାନ୍ଧି ସାରସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଜଲ୍ଦି ଜଲ୍ଦି ରାନ୍ଧିସି, ଭାତ ହେଇଗଲାନ। ଆଲୁ ଭଜା ଭାଜୁଛେଁ। ତ ଡେଲି ଡେଲି କେତେ ଦେଖାମି ହେଇଟାକେ। ଦାଏଲ୍ ରାନ୍ଧିଛେଁ, ଆଲୁ ଭଜା ଭାଜୁଛେଁ, ତ ନି ଦେଖାଏ ହେଟା। ଚାଲୁନ୍, ପରେ ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛିନିକା ଖାଇ ପିଇ କରି ଶୁଇ ପଡ଼ିଥିଲି, ଶୁଇ କରି ଉଠିଲି। ତାରପରେ ଏଛିନି ଆମର ଏଟା କେନ୍ ସାଇଡ୍ ଦି ଗୁଟେ ବର୍ଷା ହେଇଛେ ବହୁତ ପୁରା, ମାନେ ଘର ଭିତରଟା ରମ୍ ରମ୍ କରୁଛେ, ହେଲେ ବାହାରଟା ପୁରା ଏସି ଲେଖେ ଥଣ୍ଡା ଲାଗୁଛେ। ତ ଗଲି, 5 ମିନିଟ୍ ଠିଆ ହେଲି। ଏଛିନିକା ଖୁରି ଗିନା ମାଞ୍ଜିବାର ଅଛେ, ମାଞ୍ଜିମି କହୁନ୍ ତ। ଦେଖୁଛନ୍ କେନ୍ତା ପାଲ୍ଟି କରି ବୁଲି ଯାଇଛନ୍, ତାକର ପେଣ୍ଟ ପକେଇ ଦେଇଛନ୍। ଇନ ଏତ୍କି କପଡ଼ା ଲତା ଧୁଇଛେଁ ଆଜକା, ସବୁ ଚଉନ୍ତିବାର ଅଛେ। ତ କପଡ଼ା ଲତା ଚଉନ୍ତିବି, ଖୁରି ଗିନା ବି ମାଞ୍ଜିବାର ଅଛେ, ଯାଉଛେଁ ମାଞ୍ଜିବି ଆଉ ଫେର୍ ଆପଣମାନଙ୍କର ସାଙ୍ଗେ ପରେ କଥା ହଉଛେଁ। ଆଉ ଭାତ ବସାବି, ଦାଏଲ୍ ବସାବି, ସକାଲେ ଫେର୍ ଭାତ ଦାଏଲ୍, ଏଖେନ୍ ବି ଭାତ ଦାଏଲ୍। ତ ଯାଏସିଁ ଭାତ ଭୁତା ବସାମି, ଦାଏଲ୍ ବସାମି, ତାରପରେ ଖୁରି ଗିନା ମାଞ୍ଜିବି। ତ ଆପଣମାନଙ୍କୁ ଦେଖଉଛେଁ ମୁଇଁ ଖୁରି ଗିନା ମାଞ୍ଜିଲାଟା ସେୟାର କରମି। ବହୁତ ଦିନ ହେଇଗଲାନ ଖୁରି ଗିନା ମାଞ୍ଜିବାର ଭିଡିଓ ସେୟାର ନିହା କରେଁ। ତ ଚାଲୁନ୍, କପଡ଼ା ଲତା ହେଲେ ଆଜକା ହେବା ହେଲେ ଚଉନ୍ତିବି, ନି ହେଲେ ନି ଚଉନ୍ତେ। ମତେ ବାହାରେ ଭଲ୍ ଲାଗୁଛେ, ଘର ଭିତରେ ଭଲ୍ ନି ଲାଗବାର୍। ମୁଇଁ କିନି ମୋର୍ ସ୍କିନ୍ କେୟାର ଟିକେ କରମି ଭାବୁଛେଁ। ମୁଇଁ ଗୁଟେ ସାବୁନ ବନାମି, କିନ୍ତୁ ଏକ ହପ୍ତା ପରେ ବନାମି, ଆପଣମାନଙ୍କର ସାଙ୍ଗେ ସେଟା ସେୟାର କରମି। ଏଖନୁ ନି କରେ, ପଛେ କରମି। ତ ମୁଇଁ ଗୁଟେ ଜିନିଷଟେ ମଗେଇଛେଁ, ଆସୁ, ତାରପରେ ସେୟାର କରମି ଆପଣମାନଙ୍କର ସାଙ୍ଗେ। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଆଉ ଆଜିକା ତ ଥିଲା ଭୋଟ, କେନ୍ କେନ୍ ମାନେ ଭୋଟ ଦେଇ ଯାଇଥିଲେ ଯେ କମେଣ୍ଟ କରବେ। ଆମେ ତ ଭୋଟ ଦେଇ ଯାଇନି। ତ ଚାଲୁନ୍, ଫିର୍ ପରେ କଥା ହଉଛେଁ ମୁଇଁ। ତ ଫ୍ରେଣ୍ଡ, ସବୁ କାମ ଏଇଟା ମୁଇଁ ଭାତ ବସେଇ ଦେଇଥିଲି, ଦାଏଲ୍ ବସେଇ ଦେଇଥିଲି, ଏଇଟା ଖୁରି ଗିନା ମାଞ୍ଜବାର୍ ଲାଗି ପଲେଇ ଆଇଥିଲି। ଏଇଟା ହଉଛି ସନ୍ଧ୍ୟା ବେଲର ଟାଇମ୍ର। ତ ମୁଇଁ ଯେନ୍ତା ଭେଣ୍ଟିଟା ଆପଣମାନଙ୍କୁ ଦେଖାମି ବୋଲି କହିଥିଲି, ନି ଦେଖେଇ କହୁନ୍ ତ। ତ କାଁ ହେଲା ଯେ ନି ଦେଖେଇ, ଭେଣ୍ଟିଟା ଦେଖେଇ କରି ଦୁଇ ପଦ କଥା ହିଁ ଭାବୁଥିଲି। ଆଉ କିନି ଇନ ଆମର୍ ପାଖେ ବୋର୍ ଖୁଲୁଥିଲେ ତ ବହୁତ ସାଉଣ୍ଡ ଆସୁଥିଲା, ତ ସେଥିର୍ଲାଗି ବୋଲିକରି ମୁଇଁ ନି ଦେଖେଇ କହୁନ୍। ତ ସେଟା ନେକ୍ସଟ ଭିଡିଓରେ ଆଉ ଘାଏ ଆପଣମାନଙ୍କୁ ଭଲସେ ପୁରା ଦେଖେଇଦେମି। ତ ମୁଇଁ ନିଜେ ଷ୍ଟାଣ୍ଡରେ କ୍ୟାମେରା ରଖିକରି, ତ ଇଟା ମୁଇଁ କାଁ କାଣା ଓ କାଁ କାଣା ନି କହୁଥାଏ। ଇଟା ମୁଇଁ ଭାବୁଥିଲି ସସ୍ପେନ୍‌ଟା କେନ୍ତା କା ଇଟା ମଇଲା ହେଇଛେ, ମୁଇଁ ତ ସସ୍ପେନ୍ ତ କିଛି ନି କରି କହିକରି କହୁଛେଁ, ଭାବୁଥିଲି କହୁନ୍ ତ ଇ ଟାଇମରେ ହେନ୍ତା। ଆଉ ହଁ, ଯାହା ହେଇଥିଲେ ହେଇଥାଉ, ମାଞ୍ଜି ଦେସି ତ ଯାହା ସଫା ତ ହେବା କହୁଛେଁ, ଆଉ ମାଞ୍ଜିଦେଲି। ତ ଆପଣମାନଙ୍କର ସାଇଡ୍ ଯଦି ଗରମ ହଉଛେ କି ବର୍ଷା ହଉଛେ ଯେ ଆପଣମାନେ କହେବେ। ଆଉ ଇ ଭିଡିଓ, ମାନେ ଇ ଭିଡିଓଟା ଯେନ୍ ଦିନ ପଡ଼ବା ସେଟା ଭୋଟର ଆର ଦିନ, ତ ଆପଣମାନେ ଭୋଟ ଦେଲେ କି ନାଇଁ ଯେ ସେଟା ବି କମେଣ୍ଟ କରି କରି କହେବେ। ଆମର, ମାନେ ମୋର୍ ଶାଶ୍ ଘର ସାଇଡ୍, ମୋର୍ ମା ଘର ସାଇଡ୍ ଦି ତ ଭୋଟ ଥିଲା କହୁନ୍ ତ, 20 ତାରିଖର ଭିଡିଓ ଇଟା, ତ ଦେଖି ପାରୁଥିବେ। ଆଉ ଏଛିନି ଖୁରିଗିନା କଥା କଥା ଦେଇ ସବୁ ଖୁରିଗିନା ମାଜିଦେବି। ଆଉ କାଁ ସନ୍ କି ମୋର୍ ହଜବେଣ୍ଡ ଯାଇଥିଲେ ଏଇ ଟାଇମରେ ବୁଲି, ତ ସେନୁ ମୁଇଁ ମୋର୍ ଫେସ୍‌କେ ଟିକେ ସ୍କିନ୍ କେୟାର କରବି, ଫେସ୍‌ର ସ୍କ୍ରବ୍ କରବି। ମାନେ ଏଭ୍ରି ୟୁଥ୍‌ର ଗୁଟେ ସ୍କ୍ରବ୍ ଆନିଛେଁ, ସେନ ଫେସ୍ ୱାଶ୍ ଆଉ ସ୍କ୍ରବ୍ ଦୁଇଟା ଅଛେ, ଦେଖି ପାରୁଥିବେ ସେ ଉପରେ। ତ ଆପଣମାନଙ୍କୁ ଆଗକେ ଆଗକେ ଦେଖବାର୍ ଲାଗି ମିଲବା। ତ ମୁଇଁ ମୁହଁକେ ବି ଧୁଇଦେବି, ଇଟା ସାରିଲିନ ଖୁରିଗିନା ମାଜି। ତ ଆଉ କରେଇ ଗୁଟେ ଅଛି ଲେଖା ଲାଗୁଛି କେନ୍ତା ଯେ, ହଁ, କରେଇଟା ଅଛି ଲେଖା ଲାଗୁଛି। ତ ସେଟା ସବୁ ଖୁରିଗିନା ମାଜି ସାରିଲା ପରେ ମୁଇଁ ମୋର୍ ଚେହେରା ସ୍କ୍ରବ୍ କରବି, ସେଟା ବି ଆପଣମାନଙ୍କୁ ଭିଡିଓରେ ଦେଖାମି। କାଲ୍ କା କିନି ଭିଡିଓଟା ଟିକେ ଲମ୍ବା ହେବା ଭାବୁଥିଲି ଯେ ନି ହେଲା ଲମ୍ବା, କାଁ କର୍ମା କହୁନ୍। ତ ଆପଣମାନଙ୍କୁ ମୋର୍, ମୁଇଁ କିନି ସାବୁନ ବି ବନାବି, ସାବୁନ ମାନେ ଆପଣମାନଙ୍କୁ ଆଗକେ ଆଗକେ ଦେଖବାର୍ ଲାଗି ମିଲବା, ଆଗକେ ଆଗକେ ଭିଡିଓ ଥି। ତ ମୁଇଁ ଗୁଟେ ଜିନିଷଟେ ମଗେଇଛେଁ, ତ ସେ ଜିନିଷଟା ଆସଲା ପରେ ମୁଇଁ ବନାବି ସାବୁନ, ତ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବି, ଆପଣମାନେ ଦେଖୁଥାଉନ୍। ତ ଆମର୍ ସାଙ୍ଗେ ଯୁଡ଼ି ହେଇକି ରହିଥିବେ ହେଲେ ଜାନିପାରବେ। ତ ସେ ସାବୁନଟା ମାଖଲେ କିନି ମାନେ ନେଚୁରାଲି ଗ୍ଲୋ ଆଏସି, ଆଉ ସେଟା କଲା ନି ହୁଏ ସେଟା, ସେ ସାବୁନ ନିଜେ ବନେଇ କରି ମାଖଲାଟା। ତ ଏଇଟା ଦେଖି ପାରୁଥିବେ, ମୁଇଁ ମୁହଁକେ ଧୁଇଦେଲି ଆଉ କିନି ସ୍କ୍ରବ୍ କରବାର୍ ଲାଗି ଏଇଟା ଏଭ୍ରି ୟୁଥ୍‌ର ସ୍କ୍ରବ୍ ଦେଇ ଦଉଛେଁ। ଏଇଟା ୱାଲନଟ୍ ସ୍କ୍ରବ୍ ଆଏ କହୁନ୍ ତ, ଏଭ୍ରି ୟୁଥ୍‌ର ୱାଲନଟ୍ ସ୍କ୍ରବ୍ ଆଏ। ଏତେ ସୁନ୍ଦର ହଉଥିଲା ଆଉ ଏତେ ସୁନ୍ଦର ଫେସ୍‌ଟା ଲାଗୁଛେ ଏଛିନି, ମାନେ ଆର ଦିନ ତକ୍ ବି ପୁରା ମାନେ ଭଲ୍ ଲାଗ୍‌ବା କହୁନ୍ ତ, ବହୁତ ଟିକେ ଚେହେରାକେ ଗ୍ଲୋ ବି ଦେସି, ସେଥିଲାଗି ବୋଲି ମୁଇଁ ଇଟା ଆନିଛେଁ। ତ ଦେଖିପାରବେ ମୋର୍ ଚେହେରା କେନ୍ତା ଦିଶୁଛେ ଯେ ଆପଣମାନେ ତ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ। ତ ଚାଲୁନ୍, ଆଜିର ଭିଡିଓଟା ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ।